ଇଟା ଥିଲା ଗୁରୁବାର ସକାଲ, ଆରୁ ହଜବେଣ୍ଡ ନିଥି ଯାଇଥିଲେ ଭୁବନେଶ୍ୱର। ତ ମୁଇଁ ସକାଲୁ କାମ୍ ଧାମ୍ ସାରିକିନା ପୂଜା ପାଠ ସରେଇ ଦେଇଥିଲି। ଆର୍ ପୂଜା କଲା ପରେ ଗୁଟେ ସାତ୍ତ୍ୱିକ ଭୋଜନଟେ ରେଡ଼ି କରିଥିଲି। ଟାଇମ୍ ହେଇଥିଲା ନ 10। 10 ବଜା ପରେ ଇଟା ପ୍ରେସର କୁକରରେ ଲଗେଇ ଦେଇଥିଲି ଚାଉଲ ଆର୍ ଡାଲମା, ମୁଗ୍ ଡାଲିର ଡାଲମା, ତାର୍ ସାଙ୍ଗେ ଭେଣ୍ଡି ଭଜା କରିଥିଲି। ତ 2-3 ଦିନ ହେଲା ବର୍ଷା ହଉଥିଲା, ତ 3 ଦିନ ହେଲା ନ ମୁଇଁ କପଡ଼ା କାଚିଥିଲି, ଶୁଖୁନାଇଥି। ଟିକେ ବର୍ଷା କଲେ ଘରକେ ଆନୁଥାଏ। ତ ଆଜିର ପାଣିପାଗଟା ଦେଖିପାରୁଥିବେ, ଜଷ୍ଟ ଟିକେ ଟିକେ ଭୁରି ପକେଇଛେ। ତ ଇତାର ଭିତରେ ବାଜି ସାରିଥିଲା 4:30, ଆର୍ ମୁଇଁ ଆର୍ ଚିକଲୁ ବାହାରି ଯାଇଥିଲୁ ଅର୍ପଲକେ ଦେଖି। ଯେହେତୁ ଗୁରୁବାର ଥିଲା, 3-4 ଦିନ ହେଇଥିଲା ନା, ବହୁତ ଟିକେ ଦାଗେ ସୋର୍ ପଡ଼ୁଥିଲା। ତ ଇଟା ଚିକଲୁ କରୁଥିଲା ଭ୍ଲଗିଂ, ଆର୍ ତାର ସେ ମୁଡ଼ି ମାଡ଼ି ଚାଲି ଦେଖିଲେ ଆପଣମାନେ ବି ପୁରା ଫିଦା ହେଇଯିବେ। ଏଟା ଗଲା ପରେ ଅର୍ପଲକେ ଭେଟି ଦେଇଥିଲୁ। ବାକି ଆସ୍ଲା ଯେତେ ଖୁସି ହେଇ ହେଇ ନିକେ, ପଛେ ହେତେବେଲେ ବହୁତ୍ ଟିକେ କାନ୍ଦିଥିଲା, ଯେହେତୁ ମନ ଗାଲି ପଡ଼ିଥିଲା। ଗାଲି ପଡ଼ଲା ବେଲେ ଫୋନ୍ ଧରିକିନା ଭିତରକେ ପଲାଲା, ମୁଇଁ ତାକେ ୱେଟ୍ କରିକିନା ରହିଗଲି। ତ ଛୁଆମାନେ ସୋର୍ ରଖିଥିବ, ମା ମାନେ ଯଦି ଦେଖିଯିବେ, ବଏଲେ ମା ମାନଙ୍କର ସାଙ୍ଗେ ଟାଇମ୍ ଟିକେ ସ୍ପେଣ୍ଡ କରବ, ନାହେଲେ ମା ମାନକେ ବି ବହୁତ ଦୁଃଖ ଲାଗ୍ସି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର କରବାକେ ନି ଭୁଲ।